ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆମେ ସମସ୍ତେ ଭଲ୍ ଅଛୁଁ। ଆଜି ଆମର୍ ବାବୁ ଗାଧବା, ଚାଲୁନ୍ ଦେଖମା ଆମର୍ ବାବୁ କେନ୍ତା ଗାଧୁଛେ ଯେ। ଦେଖୁନ୍, ଇହାଦେ ମୁଇଁ ସାମ୍ପୁରେ ତାର୍ ବାଲ୍ ଧୁଇ ନଉଛେଁ, ତାର୍ ମୁଡ଼କେ। ଆଉ ମୁଇଁ ସବୁ ତାହାକେ ହିମାଲୟା ପ୍ରଡ଼କ୍ଟ ୟୁଜ୍ କରସିଁ। ଛୋଟ୍ ଛୁଆମାନଙ୍କର୍ ଲାଗି ସେଟା ଭଲ୍ ଥିସି, ସେଥିର୍ ଲାଗି ବୋଲିକରି ଆମେ ହିମାଲୟ ପ୍ରଡ଼କ୍ଟ ୟୁଜ୍ କରସୁଁ ତାର୍ ଲାଗି ସବୁ। ଦେଖୁନ୍, ଇହାଦେ ମୁଇଁ ତାହାକେ ଗୁଧେଇ ଦଉଛେଁ, ତାର୍ ଦିହେଁ ମୁଡ଼େ ସାବୁନ୍ ଲଗେଇ ଦଉଛେଁ। ତାକେ ଗୁଧାଲା ବେଲେ ଦୁଇ ଜଣ ଦରକାର୍, ନାଇଁ ହେଲେ ସେ ବହୁତ୍ କାନ୍ଦସି। ଜଣେ ତାକେ ଭୁର୍ତଉଥିବା ବେଲେ ଆର ଜଣକେ ତାହାକେ ଗୁଧଉଥିବା, ନାଇଁ ତ ଗାଧଲା ବେଲେ ଇ ଗାଧେଇ ବି ନାଇଁ ଦିଏ, ଆଉ ବହୁତ୍ ହିଟି ବି ପଡ଼୍ସି। ତଲେ ପଡ଼ି ପଡ଼ି କରି ଇ କିନି ଦୁଇ ତିନ୍ ଥର୍ ପଡ଼ଲାନ, ହେତେ ଉତ୍ପାତ୍ ହେସି, କାଁ କରବା। ଇହାଦେ ମୁଇଁ ତାହାକେ ନେହେଟେଇ ନଉଛେଁ ଆଉ ପଛାଡ଼େ ଦେଇ ଦଉଛେଁ। ଇହାଦେ ତକ୍ ନାଇଁ କାନ୍ଦେ ଇ। ଯେତେବେଲେ ସାବୁନ୍ ସୁବୁନା ମଖେଇ ସାରମି, ସେତେବେଲେ ଦେଖବେ ଇତାର୍ କାନ୍ଦି କେନ୍ତା ବାହାରିବା, ପାଏନ୍ ପଡ଼ଲେ କି ତାର୍ ଦିହେଁ। ଛୁଆମାନଙ୍କର୍ ବିଷୟରେ ତ ମୁଇଁ କିଛି ବେଶୀ ନାଇଁ ଜାନି, ସେଥିର୍ ଲାଗି ମୁଇଁ ଗୁଧେଇ ଜାନୁଛେଁ କି ନାଇଁ ଜାନବାର୍ ଯେ ଆପଣମାନେ କମେଣ୍ଟ କରି କରି କହେବେ। ଆଉ ହିମାଲୟା ପ୍ରଡ଼କ୍ଟ ବି ଛୋଟ୍ ଛୁଆମାନଙ୍କର୍ ଲାଗି ଭଲ୍ ନାଇଁ ସେ କି ଏ ଯେ କହେବେ, କାରଣ କି ମୁଇଁ କିଛି ବି ନୁହେଁ ଜାନବାର୍ ତାଏଲ୍, ଇଟା ଆମର୍ ଫାର୍ଷ୍ଟ ବେବି ଏ, ସେଥିର୍ ଲାଗି ବୋଲିକରି ମତେ ହେଲ୍ପ ଦରକାର୍। ଦେଖିପାରୁଥିବେ କେନ୍ତା କାନ୍ଦୁଛେ ଯେ ଇହାଦେ। ତାର୍ ଦିହେଁକେ ପାଏନ୍ ଦେଲେ କି ସେ କାନ୍ଦି ବସ୍ସିନ, ଆଉ ଉତ୍ପାତ୍ ବହୁତ୍ ହଉଛେ। ଦେଖୁନ୍ କେନ୍ତା ପଲେଇ ବସୁଥିସି। ଆମର୍ ବାବୁ ଛୋଟ୍ ଛୁଆ ଏ, ଲେକିନ୍ ବହୁତ୍ ଉତ୍ପାତ୍ ହେସି। ଇହାଦେ ମୁଇଁ ତାହାକେ ଗୁଧେଇ ଗୁଧା କରି ପୁଛି ନଉଛେଁ, କାଣା କି ପୁଛି ପୁଛା କରି ଭଲ୍ସେ ତାହାକେ କରିନେଲେ ଭଲ୍ସେ ସେ ରହେସି। ଇହାଦେ ନାଇଁ କାନ୍ଦେ, ସେ ତାକେ ଭଲ୍ ଲାଗ୍ସି ଇହାଦେ। ଇହାଦେ ମୁଇଁ ତାକେ କ୍ରିମ୍ ଲଗେଇ ନଉଛେଁ ହିମାଲୟାର, କାଣା କି ସେ ତାର୍ ବଡି ଲୋସନ୍ ସରି ଯାଇଛେ ତ, ସେଥିର୍ ଲାଗି ମୁଇଁ ହିମାଲୟାର କ୍ରିମ୍ ଲଗେଇ ନଉଛେଁ ଆଜିକା, ନାଇଁ ତ ମୁଇଁ ତାହାକେ ବଡି ଲୋସନ୍ ଲଗାସି। ଦିହେଁ ମୁଡ଼େ ସବୁଆଡ଼େ ଲଗେଇ ଲୁଗା କରି ତାହାକେ ହିମାଲୟାର ପାଉଡର୍ ଲଗେଇ ନେସି ତାର୍ ପରେ। ଦେଖୁନ୍ କେନ୍ତା ଖେଲୁଛେ ଯେ ସେ, 3 ମାସ୍ର ଏ, ଲେକିନ୍ ବହୁତ୍ ଉତ୍ପାତ୍ ହେସି। ଭିଡିଓଟା ଯଦି ଭଲ୍ ଲାଗିଥିବା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରୁନ୍। ଧନ୍ୟବାଦ।